Hello guys, welcome back to my new vlog. ଫେର୍ ଥରେ ସ୍ୱାଗତ ଆଉ ଗୁଟେ ନୂଆ ବ୍ଲଗ୍‌ରେ। ଭାଇ, ଆଜିର ସିନ୍ କାଣା ଜାନିଛ? ଆଜି ହେଲା ଡେଭିଡ ଭାଇର ବରାତ। ଆଉ ଇହାଦେ ଫୋନ୍ କରିଦେଲା ଭାଇ, 1ରୁ 2 ବଜେ ଭିତରେ ବରାତ ବାହାରମା ବୋଲିକରି। 1ରୁ 2 ବଜେ ଭିତରେ ବରାତ ବାହାରମା ଆଉ ଯିମା ବୋଲିକରି। ବେଶୀ ଦୁରିଆ ତ ନେନ ତାର ମାନେ ସାତଘରଟା, କିଛି ନାଇଁ ହେଲେ ବି 20 କିଲୋମିଟର। ମୁଇଁ ବି ଗାଧେଇ ପାଧେଇ କରି ରେଡ଼ି, ଖାନା ପିନା ଟିକେ କରିଦେମା ଇହାଦେ। ଖାନା ପିନା କରି ସାରିଲେ ବାହାରମା। ଆଉ ବାହାରି ବୁରା କରି ତ ରେଡ଼ି ଟିକେ ହେମା ନା, ଯାହା ହେଲେ ବି ତ ଡେଭିଡ ଭାଇର ବରାତ ଯିବାର ଅଛେ। ଆକ୍ଚୁଆଲି ମୋର୍ ବାହାରବାଟା ଟିକେ ଲେଟ୍ ହେଇଗଲାନ, ଆଉ କିଛି ନାଇଁ ହେଲେ ବି 2 ଘଣ୍ଟା ପରେ ଏଇଟା ମୁଇଁ ବରାତ ବାହାରୁଛେଁ। ଆଉ ସିଆଡ଼େ ଡେଭିଡ ଭାଇ ବି ଲେଟ୍ କରିଦେଲା, ତ ସେଥିର୍ ଲାଗି ଟିକେ ଲେଟ୍‌ରେ ବାହାରବାର ପଡୁଛେ। ତ ଚାଲୁନ୍ ଯିମା ଇହାଦେ ଡାଇରେକ୍ଟ ବରାତର, ଆମର୍ ଡେଭିଡ ଭାଇର ବରାତ ନିକେ। ଆଉ ପୁରା ଧମାଲ ମଚାମା, ପୁରା ତେହଲକା। ତ ଲେଟ୍ ନା କରୁ, ଚାଲୁନ୍ ଡାଇରେକ୍ଟ ବରାତ ନିକେ। ଆକ୍ଚୁଆଲି ନା, ଇ ଏରିଆ ନୁ ଯେନ୍ ଦୁଇ ତିନିଟା ସାଙ୍ଗ ଅଛନ୍, ସବ୍ ପଲାଲେନ, ଏକଲା ମୁଇଁ ରହିଯାଇଛେଁ। ଆଉ କମ୍ ସେ କମ୍ ଯିବାର୍ ଲାଗି ଟିକେ ଡେରି ହେଇଯିବା। ଡେଭିଡ ଭାଇ ତ ଗାଲସା ଗାଁ ସରି ଯାଇଥିବା, ସେ ଜିନିଷ୍ ମାନେ ଦେଖି ନାଇଁ ପାରୁ। ତ ହଡ଼ବଡ଼ି ତରବଡ଼ି ଯିବାର ପଡୁଛେ ମତେ, ହଡ଼ବଡ଼ ତରବଡ଼ି ଟିକେ। ଗାନା ବାଜନା ତ ଆରମ୍ଭ ହେଇଗଲାନ, ଟିକେ ଜଷ୍ଟ ଦୁରିଆ ଅଛେ, ବେଶୀ ଦୁରିଆ ବି ନାଇନ, ଆଉ ହେଥିର୍ ଲାଗି ହଡ଼ବଡ଼ ତରବଡ଼ି ଯିବାର ପଡୁଛେ। ବେଣ୍ଡ ପାର୍ଟି ବାଜଲେ ଗୁଟେ ମଜା ଗୁଟେ ଅଲଗା। ଦେଖୁନ୍, ସେଟା ତାର ବରାତ ଆରମ୍ଭ ହେଇଗଲାନ। ଟିକେ ତ ଲେଟ୍ ହେବା, ବାକି ଚଲବା ଗୁଟେ କିସମେ। ଗାଡ଼ି ଏଇଟା। ତାର ଗୁଟେ ଦେଖବା ଲୁକ୍ ଅଲଗା ଦିଶୁଛେ ପୁରା। ଏଟା ବାହାରୁଛେ ଆମର୍ ଭାୟା। ତାର ଗୋଟେ କ୍ୱାଲିଟି ଅଲଗା, ଡ୍ରେସ୍ ପାତି ପିନ୍ଧିଗଲା, ତାପରେ ପୁରା ଅଲଗା ଦିଶୁଛେ ସବୁବେଳେ। ଉପରା ନା ବହୁତ ଦିନୁ ଟାକିଥିଲା, ତାର ଟୁକେଲ ଖୁଜା ଖୁଜିନୁ ଆରମ୍ଭ କରି କରି କିଛି ନାଇଁ ହେଲେ ବି 2 ବରଷ ଲାଗିଗଲାନ। ଆମେ ଚାଲଲୁ ଦିନେ। ଆକ୍ଚୁଆଲି ଆମର ଗାଁନ ପ୍ରସେସନ୍ ତାର ସରିଗଲା। ମେନ୍ କରି ଗାଁନ କିଛି ନାଇଁ ହେଲେ ବି ଘଣ୍ଟେ ପାଖକେ ଲାଗିଗଲାନ, ଆଉ ଲେଟ୍ ତ ହେବା, ମାନେ 12 ବଜେ କହିଥିଲା, 3-4 ବାଜିଗଲାନ। ସେନକେ ଯିବାର ତ ମାନେ ସନ୍ଧ୍ୟା ବି ହେଇଯିବା। ମୁଇଁ ଏଇଟା ଯାଉଛେ ଆମର ଗାଡ଼ି ପାଖକେ। ଗାଡ଼ି ଭିତରେ ବସିକରି ଭାଇ ହାଲତ ଢିଲା ହେଇଗଲାନ, ବୁଝଲ କେଁ? ଇମାନେ ଯେନ୍ ଚେଁ ଚେପେର, ଚେଁ ଚେପେର କରୁଛନ୍ ନା, ମୁଡ୍ ଖରାପ ହେଇଗଲାନ। ଖାଇମି ପିମି, ଖାଇମି ପିମି ହେଲେ କେନ୍ତା ହେବା? ଚଲୋ ଡ୍ରାଇଭର, ଗାଡ଼ି ଚଲୋ, ଷ୍ଟାର୍ଟ କର। ମା କସମ ଭାଇ, ବରାତ ଗଲେ ଏତେ ଗୁଲଗୁଲା ନାଇଁ କହନ। ଭାଇ, ଇଟା ହିଁ ମଜା ଗୁଟେ ବରାତ ଯିବାରଟା। ଲଢା କିଲ୍ଲା ଉଡ଼ା କୁଦା କେତେ କାଣା ଦେଖବ ହୋ ମା, ମୁଡ୍ ଖରାପ ହେଇଯାଉଛେ। ସବସ୍କ୍ରାଇବ କରବ ହୋ, ଇଟା। ଆରେ ନାଇଁ ପିଇଦ ବୋଲିକରି ଏତ୍କି ଯଦି ପିଇଦେଲେ ତ ଘେଚିର୍ ଚାଲି ଯାଏତି। କିଆ କିଆ କିଏ ନା କରନ୍ ସାଙ୍ଗମାନେ ଆମର। କାଣା ଦୋଷ ନା ଦିଏ? ଆଉ 2 କିଲୋମିଟର ଅଛେ, 2 କିଲୋମିଟର ପରେ ଖେଚା ଖୋଇ ନାଚିବ ତୁମା। ଆମେ ତ ଆପନେ ବି ବରଗାଁ ଯାଇଛେ ହେଲା, ଘରେ। କାଁ କଲି, ମୁଇଁ ତୁମର ବିନା ସୁବିଧା କରି କରି ଆଇଛେ କେଁ? ମୋର୍ ବା ସେ କଥା, ମୋର୍ ବା ଯାଇଛେ, ମୁଇଁ 6, 6:30 ତକ ଆଏବା। ଭାଇ, ରେଙ୍ଗାଲି କ୍ୟାମ୍ପ ତ ପହଞ୍ଚି ପଡଲାନ, ବେଶୀ ଦୂରେ ନା, 2 କିଲୋମିଟର ଅଛେ। ଆଉ ଘିନା ଘୁନି କାଣା ଟିକେ କର୍ମା, ମାନେ କିଛି ଟିକେ ଜଲଖିଆ ଖାଇବା ଲାଗି ପିଲାମାନେ କହୁଛନ୍, ଡେଭିଡ ଭାଇ ବି ପଇସା ଦେଇଛେ। ଆକ୍ଚୁଆଲି ଭାଇ, ବୋର୍ସିପାଲିଟା ନାଇଁ କେଁ, ରେଙ୍ଗାଲି କ୍ୟାମ୍ପ କେନ୍ତା କେନ୍ତା ନା, ମାତ୍ର 2 କି 3 କିଲୋମିଟର। ଲଢା କିଲ୍ଲା ଚାଲିଛେ, ମଜା ମସ୍ତି ଚାଲିଛେ, ଟେନସନ ନେବା ନାଇଁ। କେତେ ମାଗିଆ? 50 ମାଗିଆ। ମୋରଟା 50। କାଣା ଘିନବ ଯେ? ତିନି ଲୋକ ପିଇମୁ, ରହିବ ତ ମୁଇଁ। କାଣା ଘିନବ ଏଇଟା? କାଣା? ସ୍ପ୍ରାଇଟ୍ 20 ଟଙ୍କା, 50 ମାଗିଆ। ଆମେ ତ ପିଇମୁ, ତୁଇ କାଁ ଏନ୍ତା ହଉଛୁ? କିଛି ନାଇଁ, ମୁଇଁ ପିଇମି ବି, ମୁଇଁ କହୁଥିଲି ନ। ମାଲ ଛାଡ଼ ପଇସା। ତୁଇ ଦେ। ମୁଇଁ ଆଜି ଦଉଛେଁ, ଦେ। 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 ଗାଡ଼ି ଦେ, ମୋର୍ ଏଇଟା। ତୋର ଲାଜ ତ ଏଇଟା। ଲେଖା ନାଇଁ। ତୋରଟା ମଗେଇ ତୁଇ ଦେ ତ। କହିଲା ତାହେଲେ 50 ମାଗି ଆନଲା। ମାଇରେ କେନ୍ତା ଲୋକ। ଭାଇ, ଏଇଟା ସବୁଦିନ କଥା, ଆଜିର କଥା। ଭାଇ, ଏଇଟା ସେ ଭୁର୍ସିପାଲି ଛକ୍। ଆକ୍ଚୁଆଲି ସବେ ଆମର ଲୋକ ବାଗି ଅଛନ୍ ଇ ଜାଗାରେ। ଆସ, ଭେଲେ ଗୁଟେ ରଖିଛେ ବଲମି। ଭାଇ, ଭୁର୍ସିପାଲି ତ ପହଞ୍ଚି ପଡଲୁ। ଆଉ ଯାଉଁ ଦେଖମା, ଜଲଖିଆ ପାତି କାଣା ଦଉଛନ୍ ଯେ ଟିକେ ଟିକେ ଖାଇଦେମା। ଆଉ ଯେନ୍ଟା ହେବା ତାପରେ ନଚା କର୍ମା। ସବେ ଉତରି ଗଲୁନ, ଆମର ଛାୟା ଭାଇ ବି ଉତରି ଗଲାନ। ଆଉ ଆକ୍ଚୁଆଲି ନା ସବୁ ଗାଡ଼ି ମଟର ପହଞ୍ଚି ପଡଲାନ। ଆଉ ବେଶୀ ଟାଇମ୍ ନା ଲାଗେ, ବରାତଟା ଆରମ୍ଭ ହେଇବା। ସବୁ ଗାଡ଼ି ମଟର ରେଡି। ଭାଇ, ଗାଁ ନୁ ତ ଯେତ୍କି ଲୋକ୍ ଆଇଛନ୍ ଯେ ପୁରା ଖାଇବାର୍ ଲାଗି ଦେବେ କି ନି କହି ନା ହୁଏନ। ହେ କି ନି ବାବୁ? ଓକେ। କମ୍ ଟେ ଲୋକ୍ ଆଇଛନ୍ ବୋ। ବହୁତ ଲୋକ୍। ପୁରା ଖାଇବାର୍ ଲାଗି ଦେବେ କି ନି ଟୁକେଲ୍ ମାନେ କହି ନା ହୁଏ। ପ୍ରସେସନ୍ ଷ୍ଟାର୍ଟ ହେଇଗଲାନ। ଖାଲି ନାଚବାର୍ ବାକି ଅଛେ, ଫୁଲ୍ ମସ୍ତି କର୍ମା। ତାର୍ ଟାଇମ୍ ପଲେଇ ଆସ୍ଲା, ବୁବରାକେ ବର୍ ବର୍ ହୋଇ ଆଜି। ଭାଇ, ଆକ୍ଚୁଆଲି ବରାତ୍ ସରିଗଲାନ ପୁରା, ଆଉ ସବୁ ପିଲାମାନେ ଖାଇବାର୍ ଲାଗି ବସଲେନ। ବହୁତ ଟାଇମ୍ ତକ୍ ବରାତ୍ ହେଲା, ପିଲାମାନେ ପୁରା ହେରାନ ହେଇଗଲେନ। ଥଣ୍ଡା ପିଇକରି ଜିମ୍ ଯାଇଛେ ତ, ବେଲେ ହେଥିଲାଗି ଟିକେ ନର୍ଭସ୍ ଅଛନ୍। ଶିକାର ଭାତ ପଡ଼ଲେ ଇହାଦେ ଫିଟିଂ ପଲେଇ ଆସ୍ବା। ମାନେ ଫାଇନାଲି ଡେଭିଡ୍ ଭାଇର ତ ବରାତ୍ ସରିଗଲାନ, ଆଉ ମୁଇଁ ଆସିକିରି ଇହାଦେ ପହଞ୍ଚିଛେଁ ଘରେ। ମିନିମମ୍ କିଛି ନାଇଁ ହେଲେ ବି ଆସ୍ବାର୍ ଲାଗି ମତେ ଅଧା ଘଣ୍ଟା ଲାଗିଗଲା। ମାନେ ମିନିମମ୍ 20 କିଲୋମିଟର ରାସ୍ତା ହେ। ଆଉ ଡେଭିଡ୍ ଭାଇର ବରାତ୍ ତ 3 ଘଣ୍ଟାରୁ 4 ଘଣ୍ଟା ତକର ବରାତ୍ ହେଲା, ବହୁତ ନଚା ଡେଗା, ଫୁଲ୍ ଏନ୍ଜୟ କଲୁ। ଆଉ ସେ ଜାଗାରେ ବି ମାନେ ଯେତ୍କି ଲୋକ୍ ବି ଯାଇଥିଲେ, ଖାନା ପିନା ବହୁତ ଭଲ୍ କରିଦେଲେ, ମାନେ ଟୁକେଲ୍ ଘର ଲୋକ ନିନ୍ଦା ନେନ, ବହୁତ ବେଷ୍ଟ ହିସାବେ ଖାନା ପିନା ଦେଲେ। ଯାହାକି ଯେନ୍ଟା ଜିନିଷ୍ ଦରକାର ବହୁତ ଆଭେଲେବୁଲ୍, ମାନେ କହେବାର୍କେ ଗଲେ ଯେ କାହାକେ ତମେ ଟାକବାର୍ ନା ପଡ଼େ କି କାହାକେ ତମେ ଡାକିକରି ଖାଇବାର୍ ନା ପଡ଼େ, ସେ ଟାଇମ୍ରେ ବହୁତ ଖାନା ପିନା ଭଲ୍ କରି ଦଉଥିଲେ। ଆଉ ବହୁତ ଲୋକ୍ ଆଭେଲେବୁଲ୍ ଥିଲେ ଦେବାର୍ ଲାଗି ବି, କିଛି କ୍ୱେଶ୍ଚନ୍ ନା ଉଠବା। ଭାଇ, ଡେଭିଡ୍ ଭାଇର ବରାତ୍ ନା ପୁରା ତେହେଲକା ହେଇଗଲା। ତ ଇହାଦେ ଆସିକରି ମୁଇଁ ପହଞ୍ଚିଛେଁ, ଖଟ୍ ପିନ୍ଧା ପରା ହେଇଛେ, ଟିକେ ରେଷ୍ଟ ନେମା, ତାର୍ ପରେ ଯେନ୍ଟା ହେବା ହେବା। ମୁଇଁ ପଡ଼ଲି ଖଟେ ଭାଇ। ନେକ୍ସଟ ଭିଡ଼ିଓରେ ଫିର୍ ଭେଟ୍ ପଡ଼ମା। Good night, take care, bye bye.